ଦର୍ଶକ ବନ୍ଧୁ, ଇଟା ଗୁଟେ କେନ୍ତା ଭିଡିଓ ଏ? ଇଟା ତ ଖରାପ ଭିଡିଓ ନାଇଁ ସେ, ଛାତ୍ରଛାତ୍ରୀ ମାନକର୍ ଭଲ୍ ଲାଗି ଭିଡିଓ ଏ। ଇ ଭିଡିଓକେ ଦବେଇ କରି ସେୟାର କରୁନ୍ ତ, ଇଟା ତ ଖରାପ ଭିଡିଓ ନି ସେ। ଦେଖମା ଆପଣ ମାନକର୍ କେତେ ଦମ୍ ଅଛେ। ଏ ଭିଡିଓକେ ପୁରା ଦବେଇ କରି ସେୟାର କରୁନ୍। ଆର୍ କାଣା କହୁଛେ ଯେ ଆପଣମାନେ ଶୁନୁନ୍। ଇଟା ହଉଛେ ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ପାଇକମାଲ, ଯେନ୍ଟା କି ବରଗଡ଼ ଜିଲ୍ଲାରେ ଅବସ୍ଥିତ ପାଇକମାଲ ବ୍ଲକ। ତ ବନ୍ଧୁଗଣ, ଆପଣମାନେ ଦେଖି ପାରୁଥିବେ ବର୍ଷାରେ କେନ୍ତା ଇନ ମାନେ ପାଣି ଜମା ହେଇଛେ, 2-3 ଫୁଟ ଉପରେ ପାଏନ୍ ଜମା ହେଇଛେ ଇଟା। ଆର୍ ଛାତ୍ରଛାତ୍ରୀ ମାନେ କେନ୍ତା ଯା ଆସ୍ କରୁଥିବେ ଯେ ଆପଣମାନେ ବିଚାର କରୁନ୍। ଦର୍ଶକ ବନ୍ଧୁ ଜୁହାର, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପ୍ରସାଦ ମହାଦେବ ପ୍ରସାଦ, ସୋସିଆଲ ମିଡିଆକେ। ତ ବନ୍ଧୁଗଣ, ଆପଣମାନେ ସିଧାସଳଖ ଦେଖିପାରୁଥିବେ ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ପାଇକମାଲ, ବରଗଡ଼ ଜିଲ୍ଲା। ତ ଆପଣମାନେ ଦେଖିପାରୁଥିବେ କେନ୍ତା ଇନ ପାଏନ୍ ଭରିଛେ। ତ ମୋର୍ ନଜରରେ ଆସିଗଲା, ମୁଇଁ ଭିଡିଓ ବନେଇ ଦଉଛେଁ। ଦର୍ଶକ ବନ୍ଧୁ, ମୁଇଁ କାହାକେ ଆକ୍ଷେପ କରବାର୍ ଲୋକ୍ ନାଇଁ ସେ, କି କାହାକେ ବିରୋଧ କରବାର୍ ଲୋକ୍ ନାଇଁ ସେ। ଆପଣମାନେ ଦେଖୁଥିବେ ଛାତ୍ରଛାତ୍ରୀ ମାନେ କେନ୍ତା ସାଇକଲ ରଖିଛନ୍ ଆର୍ ସାଇକଲ ପାଏନ୍ ଭିତରେ ବୁଡ଼ିଛେ। ତ ଛୁଆମାନେ ଆଏବାର୍ ବେଲକେ ମୁଇଁ ଭିଡିଓ କରି ନି ପାରି, ମୁଇଁ ଟିକେ ପଛେ ଆଇଲି। ତ ସେଥିର୍ ଲାଗି ମୋର୍ ନଜର ପଡ଼ିଗଲା, ହେଥିର୍ ଲାଗି ମୁଇଁ ଭିଡିଓ ସୁଟ୍ କରି କରି ଆପଣମାନକୁ ଦେଖାଉଛେଁ ପ୍ରସାଦ ସୋସିଆଲ ମିଡିଆ ମାଧ୍ୟମରେ। ତ ବନ୍ଧୁଗଣ, ଦେଖି ପାରୁଥିବେ କେତେ ସେ ପାଏନ୍ ଜମା ହେଇଛେ। ଫିର୍ ପାଏନ୍ ଛାଡ଼ବାର୍ ବହୁତ ବେଲ୍ ହେଲାନ, ରାତିର୍ ବର୍ଷା ଏ। ତ ଇହାଦେ ତକ୍ ଇଟା ସକାଲର୍ 9:30, 10 ବଜେର ଭିତରର୍ ଭିଡିଓ କରୁଛେଁ। ତ କେନ୍ତା ପାଏନ୍ ଜମା ହେଇଛେ ଆପଣମାନେ ଦେଖି ପାରୁଥିବେ। ଆମର୍ ପାଇକମାଲର ଶାସନ ପ୍ରଶାସନ, ଆପଣମାନେ ଟିକେ ଦୟା କରି ନଜର ପକଉନ୍, ଇ ସ୍କୁଲ ଉପରେ ଟିକେ ଦୟା କରୁନ୍। ଛାତ୍ରଛାତ୍ରୀ ମାନେ ପାଠ ପଢୁଛନ୍, 6, 7, 8ର ସ୍କୁଲ ଛାତ୍ରଛାତ୍ରୀ ମାନେ ପାଠ ପଢୁଛନ୍। ଇଟା ସରକାରୀ ଉଚ୍ଚ ବିଦ୍ୟାଳୟ ପାଇକମାଲ। ତ ଇନ ଇଟା ବାଟେ ରାସ୍ତାରେ କେନ୍ତା ପାଣି ଜମା ହେଇଛେ, ଇନ ଯଦି ଛୁଆ ଯାଉଥିବା ପଡ଼ିଯିବା ବେଲେ କେନ୍ତା ହେବା? ସବୁ ବହି ପତର ଭିଜି ଯିବା, ସବୁ ବରବାଦ ହେବା କି ନି ହୁଏ ଯେ ଇଟା ଆପଣମାନେ ବିଚାର କରୁନ୍। ସେ ମାନେ ପାଏନ୍ ଥି ପଡ଼ିଗଲେ ଛୁଆ କେନ୍ତା ଅବସ୍ଥା ହେବା? ତ ସେଟା ଆପଣମାନେ ବିଚାର କରବେ ଆଜ୍ଞା। ସେଥିର୍ ଲାଗି ମୋର୍ ନଜର ପଡ଼ିଗଲା, ସେଥିର୍ ଲାଗି ମୁଇଁ ଭିଡିଓଟେ ବନେଇ ଦେସି କହେଲି। ତ ଆପଣମାନେ ଦେଖିପାରୁଥିବେ, ମୁଇଁ କାହାକେ ଆକ୍ଷେପ ନି କରେଁ, ଇଟା ସତ୍ କଥା ଏ। ଆମର୍ ପାଇକମାଲରେ ବହୁତ ବଡ଼ ବଡ଼ ନେତାମାନେ ବି ଅଛନ୍, ଆର୍ ଇନ ପୁରା ପ୍ରଶାସନ ସବୁ ଦମଦାର ଭରି ରହିଛନ୍। ତଥାପି ଇ ସ୍କୁଲର ପାଏନ୍ କେନ୍ତା କରି ବାହାରକେ ଯିବା, ତାର୍ ପ୍ରତି ମାନେ ନଜର ଦେବାର୍ କଥା କି ନି? ମୁଇଁ କୌଣସି ଶିକ୍ଷକ ବା ଶିକ୍ଷୟତ୍ରୀ ସ୍କୁଲର ତାଙ୍କର୍ ସାଙ୍ଗେ ମୁଇଁ କଥାବାର୍ତ୍ତା ନି ଲାଗି। ହୁଏତ ସେମାନେ କହିଥିବେ କି ନି କହିଥିବେ ବ୍ଲକ ପ୍ରଶାସନକେ କି ଇନର୍ ରାଜନୀତିଆ ମାନକେ ଯେ ସେଟା ସେମାନେ ଜାନବେ। ବାକି ମୋର୍ ହିସାବେ ମୁଇଁ ଭିଡିଓ ବନେଇଛେଁ। ମୁଇଁ କେନ୍ସି ଶିକ୍ଷକ ସାଙ୍ଗେ, ମୁଇଁ କେନ୍ସି ଶିକ୍ଷୟତ୍ରୀ ସାଙ୍ଗେ ମୁଇଁ କଥାବାର୍ତ୍ତା ନି ହେଇ। ଆର୍ ମୁଇଁ ସିଧା ମୋର୍ ମୋବାଇଲ କ୍ୟାମେରା ଅନ୍ କରି କରି ମୁଇଁ ଭିଡିଓ ବନଉଛେଁ। ଯେନ ମୋର୍ ନଜର ପଡ଼ିଯାଏସି ମୁଇଁ ଭିଡିଓ ବନେଇ ଦେସି। ଆଉ କାଁ ହେଲା ଯେ ଆପଣମାନେ ଜାନି ପାରୁଥିବେ, ଇଟା ଦେଖୁନ୍, ଇ ସ୍କୁଲର ପାଣିର କେନ୍ତା ଭରି ରହିଛେ, ପାଏନ୍ର କେନ୍ତା ମାନେ ଭରିଛେ ଯେ। ତ ଯାହା ବି ହଉ, ମୋର୍ କହେବାର୍ ମାନେ ଇ ପାଏନ୍ ଯେନ୍ ଭରି ରହିଛେ, ଇଟା କେନ୍ତା କରି କରି ବାହାରକେ ପଲାବା, ତାର୍ ପ୍ରତି ମାନେ ଧ୍ୟାନ ଦେବାର୍ କଥା। ହେଁ? ରାଜନୀତିଆ ବାଲେ ବି ଧ୍ୟାନ ଦେବ। ଦେଖୁନ୍, ମୋର୍ ଆଁଠେ ପାଏନ୍, ଇଟା ମୁଇଁ କଟୁଛେଁ, ହେଁ? ହେ ରାସ୍ତା ଉପରେ ଆଁଠେ ପାଏନ୍, ହେଁ? ଇଟା ଦେଖି ପାରୁଥିବେ। ତ ବନ୍ଧୁ, ଆପଣମାନେ ଆର୍ ବିଚାର କରୁନ୍, କାଣା କାହାକେ ମୁଇଁ କହେମି। ମୋର୍ ସୋସିଆଲ ମିଡିଆ ଦେଖୁନ୍, ସାଇକେଲ କେନ୍ତା ବୁଡ଼ି ରହିଛେ ଦେଖୁନ୍, ହେଁ? ଛୁଆମାନେ କେନ୍ତା ସାଇକେଲକେ ରଖିଛନ୍। ସବୁଆଡ଼େ ପାଏନ୍ ହିଁ ପାଏନ୍, ସ୍କୁଲର ଚାରିଆଡ଼େ ପାଏନ୍ ହିଁ ପାଏନ୍, ସବୁଆଡ଼େ ପାଏନ୍ ହିଁ ପାଏନ୍। ଇଟା ଛୁଆମାନେ ପ୍ରାର୍ଥନା କରିକରି ସ୍କୁଲକେ ସମସ୍ତେ ଆସୁଛନ୍। ଆଉ ପ୍ରାର୍ଥନା ସରିଯାଇଛେ ବର୍ତ୍ତମାନ ସମୟରେ, ଆଉ ସେତ୍କି ବେଳର ଇଟା ଭିଡିଓ ଏ, ପ୍ରାର୍ଥନା ଚାଲୁଥିଲା ସମୟରେ। ତ ବନ୍ଧୁଗଣ, ମୁଇଁ ଏତ୍କି କହେମି, ଭିଡିଓକେ ଦବେଇ କରି ସେୟାର କରୁନ୍, ଆରୁ ସ୍କୁଲର ଇ ପାଏନ୍ କେନ୍ତା କରି ମାନେ ବାହାରକେ ଯିବା, ରାସ୍ତାନେ କେନ୍ତା କରି ଖାଲି ହେବା, ପାଇକମାଲର ପ୍ରଶାସନ, ପାଇକମାଲର ବଡ଼େ ବଡ଼େ ରାଜନୀତିଆ, ପ୍ରସାଦ ସୋସିଆଲ ମିଡିଆ ମାଧ୍ୟମରେ ଆପଣମାନଙ୍କୁ ମୁଇଁ ଅନୁରୋଧ କରୁଛେଁ ଆଜ୍ଞା, ଇଥର ଟିକେ ସମାଧାନ କରିଦେଲେ ଭଲ୍ ହେତା। କାଏଁ ହେଲା ଯେ ବୋଇଲେ ଛାତ୍ରଛାତ୍ରୀମାନଙ୍କର କଥା ଏ, ଛାତ୍ରଛାତ୍ରୀ ସମସ୍ତଙ୍କର ଭବିଷ୍ୟତ ଏ। ନିଜର ଛୁଆ ଯାହା, ଅନ୍ୟ ଲୋକର ଛୁଆ ବି ତାହା। ସମସ୍ତଙ୍କୁ ସମାନ ନଜରରେ ଦେଖବାର କଥା, ସମସ୍ତଙ୍କୁ ଭଲ୍ ପାଇବାର କଥା ବନ୍ଧୁଗଣ। ତ ମୁଇଁ ଯେତ୍କି ମୋର୍ ବୁଦ୍ଧି ହେସି, ସେ ହିସାବେ ମୁଇଁ ଭିଡିଓ କରସିଁ। ଆଉ ମୁଇଁ ଏନ୍ତା ନ୍ୟୁଜ୍ ଭିଡିଓ କରବାର୍ ଲାଗି ଏତେ ସମୟ ନି ପାଏଁ। ମୋର୍ ନିଜର୍ ଭିଡିଓ ମାନେ କରସିଁ, ଆପଣମାନେ ତ ଜାନିଛନ୍। ଆର୍ ଯିଏ ଜାଣା କହୁ, ସୋସିଆଲ ମିଡିଆର ରୁଲ୍ ନିୟମ ମାନିକରି ମୁଇଁ ଭିଡିଓ ବନାସୁଁ ଆମେ ମୋର୍ ମେହେଜି ସାଙ୍ଗେ, ଆରୁ ବି ମଝି ମଝିରେ ଛୁଆ ପିଲା ସମସ୍ତେ ବି ଆମେ ଭିଡ଼ି କରି ଭିଡିଓ ବନାସୁଁ। ହେଲେ ଇଟା ଗୁଟେ ନ୍ୟୁଜ୍ ଭିଡିଓ ଏ। ଆଉ ଦେଖୁନ୍, ଇନର୍ ଛାତ୍ରଛାତ୍ରୀ କେନ୍ତା ପ୍ରାର୍ଥନା ସାରିକରି ସ୍କୁଲକେ ଆଉଛନ୍। ତ ସମସ୍ତେ ଦେଖିପାରୁଥିବେ, ଭିଡିଓକେ ସେୟାର କରବେ। ଅନୁରୋଧ କରୁଛେଁ, ଇନର୍ ଶାସନ ପ୍ରଶାସନ ଇତାର ପ୍ରତି ଟିକେ ନଜର ରଖୁନ୍ ଆର୍ ଜଲଦି ସମାଧାନ କରୁନ୍। ଧନ୍ୟବାଦ।